ଫ୍ରେଣ୍ଡ, ଗୁଡ୍ ଇଭିନିଂ, ନମସ୍କାର। ମୁଇଁ ପିଙ୍କି, ପିଙ୍କି ଅଲ୍ ଟାଇମ୍ ବ୍ଲଗ୍କେ ସ୍ୱାଗତ କରୁଛେ। ଏବେ ହେଇଗଲାନ ଇଭିନିଂ ଟାଇମ୍, ଆଉ ଟାଇମ୍ ହେଇଗଲାନ 5:17 ହେଇଗଲାନ। ତ ଟିକେ କେତେ ଶୁଇମି ବୋଲି ଗଲି ଯେ ପୁତଲୁ, ସ୍ନେହା ଆଉ ବାବୁ ଏନ୍ତା ବଦମାସି ହେଲେ ଯେ ନା ଶୁଇଲି ନା ଭିଡ଼ିଓ ଏଡ଼ିଟ୍ କଲି। ଆଉ ଏବେ ସନ୍ଧ୍ୟାରେ ଗୁଟେ ଭିଡ଼ିଓ ମୁଇଁ ଏଡ଼ିଟ୍ ଯଦି କରିପାରିଥିତି ବେଲେ ପୋଷ୍ଟ କରିଥିତି, ଲେକିନ୍ ନାଇଁ କରିପାରିଲି ତ ନାଇଁ ପୋଷ୍ଟ କଲି। ଇଚ୍ଛା ବି ନାଇଁ ଥିଲା କି ମୁଡ୍ ବି ନାଇଁ ଥିଲା କରବାର୍। ଆଉ ଗୁଟେ ସର୍ଟସ୍ ଭିଡ଼ିଓ ଗୁଟେ ଦେଇ ଦେଇଥିଲି। ତ ଆଉ ନାଇଁ ଦେଇନ, ଥାଉ, ମନ୍ ନାଇଁ ଲାଗଲା ଦେବାର୍ ଲାଗି, କାଲକେ ଦେମିନ ବେଲେ ଆର୍ ନାଇଁ ଦେଇନ। ତ ଫ୍ରେଣ୍ଡ, ଭିଡ଼ିଓଟା କଣ୍ଟିନ୍ୟୁ କର୍ମା, ବିଲକୁଲ ସ୍କିପ୍ ନାଇଁ କରବେ, ବିନା ସ୍କିପ୍ରେ ଦେଖିବେ। ଆଉ ଯଦି କେହି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ଯଦି ଆପଣମାନଙ୍କୁ ଆମର୍ ଫ୍ୟାମିଲି ବ୍ଲଗ୍, ମୋର୍ ଫ୍ୟାମିଲି ବ୍ଲଗ୍, ମୋର୍ କଥା, ମୋର୍ ଭିଡ଼ିଓ ଦେଖଲେ ଯଦି ଆପଣମାନଙ୍କୁ ଭଲ୍ ଲାଗୁଛେ ବେଲେ ମୋର୍ ସାଙ୍ଗେ ଯଦି ଜୁଡ଼ି ରହେବାର୍ ଲାଗି ଚାହୁଁଛନ୍ ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାକେ ପଡ଼ବା ଆପଣମାନକେ, ତ ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ଜଲ୍ଦି ସେ ଜଲ୍ଦି ଆପଣମାନେ ପାଇଯିବେ। ଇନ ଗୁଟେ ସେ କାଣା ବୋଲସନ୍ ଯେ ଉପରେ ନେକା ସେ ଚିଲ୍ କି ବକ୍ ବୋଲସନ୍ ଯେ କାଣା ଯେ ସେଟା ବୁଲୁଛେ କେତେ, ସେ ସାଇଡ୍ ସାଇଡ୍ରେ ରାଉଣ୍ଡ ରାଉଣ୍ଡ ହଉଛେ। ତ କାଏଁ ଯେନ୍ତା ହଉଛେ ବୋଲି ମୁଇଁ ତାକେ ବାର ବାର ଦେଖୁଛେ। ଆଉ ମୁଇଁ ଏବେ ନିକା ବାସନ ଧୁଇମି, ବହୁତଟେ ବାସନ ଅଛେ ଧୁଇମି, ତାପରେ ବହୁତଟେ କପଡ଼ା ବି ଅଛେ ସେଟାକେ ବି ଧୁଇମି। ଆଉ ମୁଇଁ ମୋବାଇଲ ସୁଇଚ୍ ଅଫ୍ କରିଥିଲି, ଚାର୍ଜ ନାଇଁ ଥିଲା ଯେ ମୋବାଇଲ ଯେନ୍ତା ଅନ୍ କଲି ନେକା ମିସ୍ କଲ୍ ପାଞ୍ଚଟା ଆଉ ସାଙ୍ଗେ ସାଙ୍ଗେ କଲ୍ ଯେ ଆସିଗଲାନ। ତ ମୁଇଁ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା ଟିକେ ଦେଖଉଛେଁ, କେତେ ବାସନ ମାଜବାର ଅଛି, କେତେ କପଡ଼ା ଧୋଇବାର ଅଛି। ଆଉ ଇ କାମ କରି କରି ମୋର୍ ସାଙ୍ଗେ ସାଙ୍ଗେ ବି କଥା ହେମି, କାଏଁ ଯେ କି ମୋର୍ ପାଖରେ ଫୁରସତ୍ ନାଇନ କି ମୁଇଁ ବସିକି କି ଶୁଇକିରି କଥା ହେମି। ତ ତାଙ୍କେ ଫେର୍ ଏଟା କଲ୍ ତାଙ୍କର ରିସିଭ୍ କରମି, କଲ୍ ଆସିଛେ ଅଲରେଡ଼ି। ଏତେ ସାରା ବାସନ, କେତେ ବାସନ ଦେଖୁଛନ୍, ଏତ୍କି ବାସନ ଏଟା ଧୋଇବାର ଅଛି। ଏଥିରେ କପଡ଼ା ଇନ ଅଛି, ଏଟା ସବୁ ଧୋଇବାର ଅଛି। ଏତେ ସାରା ମତେ କାମ କରବାର ଅଛି, ତ ଆପଣମାନେ ବି ଭିଡ଼ିଓଟା କଣ୍ଟିନ୍ୟୁ କରବେ, ବିଲକୁଲ ସ୍କିପ୍ ନାଇଁ କରବେ, ବିନା ସ୍କିପ୍ରେ ଦେଖିବେ, ଠିକ୍ ଅଛି। ବାସନ ମାଜବାର ଲାଗି ବହୁତ ହୁନ୍ଦରା ଲାଗ୍ସି ବସିକିରି। ଦେଖୁନ୍ କେତେ ବାସନ। ଯାଏସି ଇ କପଡ଼ାକେ କାଢ଼ି ଦେସି, ଫେର୍ ଆଉ ଏତେ କପଡ଼ା ଅଛି, ଏଟାକେ ଫେର୍ ପକାମି। ତ ଏଟା କାଢ଼ି ଦେମି, ତାପରେ ଏଟା ପକେଇଦେମି, ତାପରେ ବାସନ ଧୋଇକିରି ଆଇଲେ ସବୁ କପଡ଼ାକେ ସାଙ୍ଗେ ଧୋଇମି, ଠିକ୍ ଅଛି। ତ ଫ୍ରେଣ୍ଡ, ଚାଲ ଭିଡ଼ିଓଟା କଣ୍ଟିନ୍ୟୁ କର୍ମା, ବିଲକୁଲ ସ୍କିପ୍ ନାଇଁ କରବେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ଇଭିନିଂ ଫିର୍ ସେ। କାଏଁ ଯେ କି ମୁଇଁ ବ୍ଲଗ୍ଟା ଷ୍ଟାର୍ଟ କରିଦେଇଥିଲି, ଲେକିନ୍ କଣ୍ଟିନ୍ୟୁ ଫିର୍ କରି ନାଇଁ ପାରୁଥିଲି, କାଏଁ ଯେ କି ଲାଇଟ୍ ଯାଇଥିଲା ଯେ ଏବେ ଜଷ୍ଟ ଆସଲା, 5 ମିନିଟ୍ ହଉଛି, ଆଉ ମୋର୍ ମୋବାଇଲରେ ଚାର୍ଜ ଅଛି ମାତ୍ର 4%। ତ ଏବେ ଲାଇଟ୍ ଆସଲା, ତ ଲାଇଟ୍ ଆସଲା ପରେ ନେଇକା ମୁଇଁ ଏଟା ଅଟା ବାହାର କରିଛେ, ଯେନ୍ଟାକି ଚଟକିମି। ଆଜି ବହୁତ ଅଟା କମ୍ ଚଟକିମି, ଅଟା ବି ହେନ୍ତା ରଖିମି, ବହୁତ ବହୁତ ଚଟକି ଦଉଛେ, ବହୁତ ଫିକୁଛେ, ୱେଷ୍ଟ କରୁଛେ। ତ ଏତେ ବି ୱେଷ୍ଟ କଲେ ନେଇକା ଭଗବାନ କେବେ ବି ମାଫ ନାଇଁ କରନ୍। ତ ମୁଇଁ ଭାବୁଛେ ଏବେନୁ, ଆଜିନୁ ଭାବୁଛେ କି ମୁଇଁ ସବୁ ଏବେ କଣ୍ଟ୍ରୋଲ କରମି ବୋଲିକିରି। ଥଣ୍ଡା ମତେ ହେଇଗଲା କି କାଣା କିଆନ, ଭଲ୍ ଲାଗୁନି। ଆଉ ଶୁଇଥିଲି ଯାଇକିରି, ଶୁଇଥିଲି ହେଲେ ହେନ୍ତା ଟାଇମ୍ ପାସ୍ କରୁଥିଲି ମୋବାଇଲରେ, ଆଉ କାଣା। ଶୁଇଥିଲି ବେଲେ ନିଦ୍ରା ଶୁଇ ପଡ଼ମି କା। ଆଇଲା ମୋର୍ ସୁରୁ ବେବି ଛୁଆ, ଏବେ ଜନମ୍ ହେଇଛେ। କାଣା? କାଣା? ଶୁଭମ ଯେନ୍ତା ଆଁ ଆଁ କରୁଛି, ଏବେ ନା ବୋଲେ ଏବେ ଏବେ ଜନମ୍ ହେଇଛନ୍ ଏମାନେ ମାନେ, ହେଲା। ତ ନେ ଡବାରୁ କାଁ କାଁ ବାହାର କର ଖା। ଆଉ କ୍ଷୀର ଟିକେ ଗରମ କରମି ଆଉ ଚା ଟିକେ ବନାମି ବୋଲି ଭାବୁଛେ। ଅଟା ଚଟକିମି ଆଉ ପତରକୁବି, ଗାଜର ଆଉ ମଟର ଚଣା, ଆଳୁ, କାଁ କାଁ ସବୁ ମିଶେଇକିରି ସବଜିଟେ ବନାମି। ତ ଫ୍ରେଣ୍ଡ, ଲାଇଟ୍ କଟିଥିଲା ତ ଅନ୍ଧାରରେ କାଣା ଭୂତ ମାନଙ୍କୁ ଦେଖେଇଥିତି କା ବ୍ଲଗ୍ ବନେଇକିରି, ହେଥିଲାଗି ଷ୍ଟପ୍ କରିଦେଇଥିଲି। ତ ମୁଇଁ ଏବେ ମୋବାଇଲ ଟିକେ ଚାର୍ଜ କରିଦେସି, ଇ ଭିତରେ ମୁଇଁ ଅଟା ଚଟକି ଦେମି, ଇ ଭିତରେ ମୁଇଁ ପରିବା କାଟିଦେମି, ଇ ଭିତରେ ସବଜି ବନେଇମି, ଫେର୍ ଦେଖା ଆମା। ଆଉ ଶୁଭମ ନେଇକା ଶୁଇ ପଡ଼ିଛେ କାନ୍ଦି କାନ୍ଦି, ତାକୁ ଜର ଆଣୁଛେ ତ ସେ ଶୁଇ ପଡ଼ଲା। ତ ଫ୍ରେଣ୍ଡ, ଚାଲ, ବାଏ ବାଏ, ଟାଟା। ଅଟା ଚଟକା ହେଇଗଲା। ସିମଲା ମିର୍ଚା ଆଜି ଆନିଛନ୍ ବଲାଙ୍ଗୀରରୁ, କେତେ ବଡ଼ ବଡ଼ଟା ପୁରା। ବୁଆଗୋ, କେଡ଼େ ବଡ଼ ବଡ଼ଟା। ସିମଲା ମିର୍ଚା ଆଉ ଗାଜର ଆନିଥିଲେ ବଲାଙ୍ଗୀରରୁ। ତେ ଉଠବୁ କି ମାର ଖାଇବୁ, ମତେ ବତା। ଛୋଟ ଛୁଆମାନଙ୍କର ଜାଗାରେ ଟାଙ୍ଗ ନାଇଁ ଉଡ଼ାନ। ଛୋଟ ଛୁଆମାନଙ୍କର ଜାଗାରେ କାଣା ଟାଙ୍ଗ? ମୁଇଁ ପରିବା କାଟବା ଲାଗି ଯେତେବେଳେ ସବୁ ବାହାର କଲି, ପନଖି, କୁଲା କୁଲି ନେକା, ଇ ଦୁଇଟା ଏଇନେ ବସିକିରି ଟାଇମ୍ ପାସ୍ କେନ୍ତା କରୁଛନ୍ ଦେଖ। ମୁଇଁ ଜ ଜ ବୋଲା ବେଲେ ବି ଶୁନବାର ନାଇଁ କିଛି ନାଇଁ। କାଟି କୁଟା ହେଲେ ନାଇଁ କା, ମୁଇଁ ମେଡିକାଲ କାଣା ନେମି, ଉଲ୍ଟା ତିନ୍ ଚାରଟା ନଦି ଦେମି ଧରିକିରି। ହଁ। ଜ ବେଲାକେ ଶୁନବାର ନାଇଁ ଯେ। ତମେ କାଟବା 4 ଦିନ ଲାଗବା, ମୁଇଁ କାଟଲେ 2 ମିନିଟ ସାରି ଦେତି ଭର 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 କିରି। ସବଜି ହେଇଗଲା, ରୁଟି ବି ହେଇଗଲା, ବାବୁ ଲାଗି ରୁଟି, କ୍ଷୀର ଗରମ କରାହେଇଥିଲା ହଳଦୀ ପକେଇକିରି, ପ୍ଲେଟ୍ ବି ଆସିଗଲାନ। ତ ଏବେ ଆମେ ଖାନା ଖାଇମୁ। ଖାଇବାଟା ଆମର ହେଇଗଲା ରେଡି, ତ ଦେଇଦେଲି ନ ଖାଇବାର୍ ଲାଗି, ସମସ୍ତେ ଖାଇ ବସିଛନ୍। ଆଉ ମୁଇଁ ବି ଖାଇମି, ବାବୁକେ ଖୁଆମି ପହେଲା, ତାପରେ ଯାଇକିରି ମୁଇଁ ଖାଇମି। ଆଉ ଟାଇମ୍ ହେଇଗଲାନ ବି 10 ବାଜବା ଆଉ 10 ମିନିଟ୍। ତ ବାବୁକେ ମୁଇଁ ଏବେ ଖୁଆମି, ରୁଟି ବୁତରି ଦେଇଛେଁ। ତ ଫ୍ରେଣ୍ଡ, ଇ ଭିଡିଓଟା ବେଶୀ ଲମ୍ବା ବି ନାଇଁ, ବହୁତ ଛୋଟ ଭିଡିଓଟେ। ଯଦି ଭଲ୍ ଲାଗ୍ବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ହେନ୍ତା କିଛି ଇ ଭିଡିଓରେ ଆଜି ଖାସ୍ ନାଇଁ ଥିଲା, କାରଣ ଲାଇନ୍ କଟିଥିଲା, ତ କିଛି ହେନ୍ତା କରି ନାଇଁ ପାରି। ଆଉ ସମସ୍ତେ ଏଟା ରୁଟି ଖାଇ ବସିଛନ୍। ଇନ ରୁମ୍ ହିଟର ଲାଗିଛେ କିନି ଆଜି, ହେଥିଲାଗି ରୁମ୍ରେ ଖାଉଛନ୍, ନାଇଁ ତ ଆମେ ବାହାରେ ଖାଇସୁଁ। ବହୁତ ଥଣ୍ଡା ଲାଗୁଛେ କିନି, ହେଥିର୍ ଲାଗି ବୋଲିକିରି। ଆଉ ହଜବେଣ୍ଡ ବି କହୁଛନ୍ କି ଟିକେ ଭଲ୍ ଲାଗ୍ବାନି, ମୁଣ୍ଡ କାଟୁଛେ ବୋଲି କହୁଛନ୍, ତ ହେଥିଲାଗି ବୋଲି ଭିତରେ ଖାଇ ବସିଲେ। ଆଉ ରୁଟି ରୁଟା ଆଉ ଭେଜ୍ ହେଲେ ନିକା ହେ ଉପରେ ଖାଇଦେସନ୍, ନାହେଲେ ତ ଇଆଡ଼େ ଆମେ ବାହାରେ ଖାଇସୁଁ। ଆଉ ଏଇଟା ନିକା ରନ୍ଧା ରୁନ୍ଧି ସରିଲା ପରେ ଏଇଟା ଝାଡ଼ୁ ଝୁଡ଼ା ସବୁ କରିଦେଲିନ, କିଚେନ୍ ବି ସଫାସଫି କରିଦେଲିନ। ତ ବାସନ ଫାସନ ନେଇକି ଆମେ କେତେ ଧୋଇବାର ଥିଲା ଯେ ଧୁଆ ଧୁଇ କଲି, ଲେକିନ୍ ଆଉ ନାଇଁ ଦେଖେନ ଆପଣମାନଙ୍କୁ। କାହିଁକି ଦେଖୁନ୍, ଏଇଟା ବାସନ ଧୋଇବାର ଥିଲା, ଧୋଇଦେଲି। ଏଇଟା ଇନେ ଗୋଟେ ଟବ୍, ତଳେ ଗୋଟେ ଦୁଇ ଟବ୍, ଆଉ ଇଆଡ଼େ ଯେତେ ସବୁ ପେଣ୍ଟ ମାନେ ଥିଲା, 1, 2, 3, 4, 5, 6, ଏନ୍ତା ପାଞ୍ଚଟା, ଚାରିଟା ପେଣ୍ଟ ଆଉ ମୋର୍ ନାଇଟି ଦୁଇଟା, ଟପ୍ ଗୁଟେ, ଏନ୍ତା କାଣା କାଣା ଧୋଇବାର ଥିଲା, ଧୋଇଦେଲିନ। ଆଉ ବାରିଆଟା ବି ଧୁଆ ଧୁଇ କରିଦେଇଛେ, କାଏଁ କି ମୁଇଁ ଏବେ ନିକା ଥରେ ବାରିଆଟା ଧୁଆ ଧୁଇ କରିଦେସି, ଯାହା ବି ବେଳାର ବାସନ ଧୋଇ ସାରିଲେ ନିକା ଧୋଇ ଦେସି କି ଟିକେ ସଫା ଲାଗ୍ବା ବୋଲିକି, ତଳେ ପାଦରେ ଧୁଲ୍ ଧୁଲା ନାଇଁ ଲାଗୁ ବୋଲିକି। ତ ଧୋଇ ଧୁଆକି ରଖିଦେଇଛେ। ତ ଏବେ ଖାନା ଖାଇ ସାରିଲେ ନିକା ଟିକେ କେତେ ପ୍ଲେଟ୍ ହେବା, ଇଚ୍ଛା ଲାଗଲେ ଧୋଇମି, ଇଚ୍ଛା ନାଇଁ ଲାଗଲେ ଥିବା। ତ ଫ୍ରେଣ୍ଡ, ଏ ଭିଡିଓଟା ଆଜି ଏବେ ଏଣ୍ଡ କରିଦଉଛେ। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ମୋବାଇଲରେ ଚାର୍ଜ ନାଇନ, ତ ଚାର୍ଜ ପକାବା ଲାଗି ଚାର୍ଜର ପାଖରେ ବି ଅଛେ। ଠିକ୍ ଅଛି ଫ୍ରେଣ୍ଡ, ରହୁଛେ, ବାଏ ବାଏ। ଫିର୍ ଦେଖାମା କାଲକେ ସକାଳେ ମର୍ଣ୍ଣିଂରେ, ଫ୍ରେଶ୍ ମର୍ଣ୍ଣିଂରେ ଫ୍ରେଶ୍ ବ୍ଲଗ୍ ନେଇକି ଆସିବି। ସେତ୍କି ବେଲେ ତକ୍ ଆପଣମାନେ ମୋର୍ ୱେଟ୍ କରିଥିବେ, ମୁଇଁ ଆପଣଙ୍କର ୱେଟ୍ କରିଥିମି। Bye bye.